କାଣା ଆପଣମାନେ ବିଶ୍ୱାସ କରିପାରବେ, ଇ ଯେତ୍କି ଜୁତା ଚପଲ ଇନୁ ଦେଖୁଛନ୍, ଇ ସବୁ ଗୁଟେ ଗୁଟେ ପିସ୍‌କେ 200 ଟଙ୍କା ଲେଖା। ଇନୁ ଯେତ୍କି ବି ନାଇଟି ଆଉ ନାଇଟ୍ ସୁଟ୍ ଦେଖୁଛନ୍, ଇ ସବୁ 200-250 ଟଙ୍କାରେ ମିଲୁଥିଲା। ଯେତ୍କି ଷ୍ଟୋନ୍ ବାଲା ପର୍ସ ଦେଖୁଛନ୍, ଇ ସବୁ 200-300 ଟଙ୍କାରେ ମିଲୁଥିଲା। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଜୁହାର, ମୁଇଁ ଲିପି ସ୍ୱାଗତ କରୁଛେ ଆପଣମାନକୁ ଆମର୍ ଚ୍ୟାନେଲ୍‌କେ। ଆଜି ମୁଇଁ ଆପଣମାନକୁ ବୁଲେଇ ନେମି ସରୋଜିନୀ ମାର୍କେଟ ଦିଲ୍ଲୀର, ଯେନୁ କି ଆଜି ତାର୍ ଅସଲିୟତ ଆପଣମାନକୁ ବତାମି। ଯଦି ଆପଣମାନେ ଭିଡିଓକେ ବିନା ସ୍କିପ୍ କରିକିରି ଦେଖବେ, କେନୁ କେତେ ଟଙ୍କା ମିଲୁଥିଲା ସବୁ ସାମାନ, ଆଜି ଆପଣମାନକୁ ଡିଟେଲ୍ସ ବତାମି। ଆଉ ଗୁଟେ ଏନ୍ତା ଜାଗାକେ ଆପଣମାନକୁ ନେଇକିରି ଯିମି, ଯେନୁ କି ସରୋଜିନୀ ମାର୍କେଟନୁ ବି ଆହୁରି ଶସ୍ତାରେ ବହୁତ ବଢ଼ିଆ ବଢ଼ିଆ ସାମାନ ମିଲୁଛେ। ସେଟା କେନ୍ ଜାଗା ଏ, ଜାନବାର୍ ଲାଗି ଯଦି ଚାହୁଁଛନ୍ ବେଲେ ଭିଡିଓକେ ବିନା ସ୍କିପ୍ କରିକରି ଲାଷ୍ଟ ତକ୍ ଦେଖୁନ୍। ଦେଖିପାରୁଥିବେ, ଇଟା ସରୋଜିନୀ ମାର୍କେଟକେ ଆମେ ପଲେଇ ଆସ୍ଲୁନ। ଆଉ ସରୋଜିନୀ ମାର୍କେଟରେ ଆମେ ଏଇଟା ସବୁ ଜିନିଷ୍ ପଚରା ଉଚରା କରୁଛୁଁ, କେନ୍ଟା କେତେ କେତେ ଦାମ୍। ତ ମୁଇଁ ପହଲା ଭେଣ୍ଟି ବେଗ୍ ଦେଖୁଛେଁ, ଯେନ୍ଟା କି ସମସ୍ତଙ୍କର ପସନ୍ଦ, ସବୁ ଟୁକେଲ୍ ମାନଙ୍କର ପସନ୍ଦ। ତ ଇ ଭେଣ୍ଟି ବେଗ୍ ମାନେ ଥିଲା 300 ଟଙ୍କା ଲେଖା। ସରୋଜିନୀ ମାର୍କେଟରେ ହେ ଭେଣ୍ଟି ବେଗ୍‌ଟା ପହଲାରୁ ଷ୍ଟାର୍ଟିଂରୁ ଦେଖିଲୁ ତ 300 ଟଙ୍କା ଲେଖା ବୋଲୁଥିଲା। ବହୁତ କିଛି ଥିଲା ଇନୁ, ବହୁତଟେ ସାମାନ ଥିଲା, ଯେନ୍ଟା କି ଆପଣମାନେ ଦେଖିଲେ ପୁରା ଘରକେ ଆସବାର୍‌କେ ମନ୍ ନା ଲାଗେ। ଦେଖୁନ୍, ଇ ଝୁମକା ମାନେ ନେକା ଇ ସବୁ 50 ଟଙ୍କା ଲେଖା ବୋଲୁଥିଲା, ଯେନ୍ଟା କି ବରଗଡ଼େ ବି ସେହି ସେମ୍ ରେଟ୍‌ରେ ହିଁ ମିଲୁଛେ। ତ ସରୋଜିନୀ ମାର୍କେଟରେ ଆମେ ପ୍ରାୟ ଜିନିଷ୍ ଏବଜର୍ଭ କଲୁ, ଯେନ୍ଟା କି ବରଗଡ଼େ ଯେନ୍ ଦାମରେ ମିଲୁଛେ, ସରୋଜିନୀ ମାର୍କେଟରେ ବି ସେହି ଦାମ ମିଲୁଛେ। ଖାଲି ସୋତ୍ ଖାଲି ସରୋଜିନୀ, ସରୋଜିନୀ ବୋଲିକିରି ଏତ୍କିଟେ ନାଁ ପଡୁଛେ, ଲେକିନ୍ ଆମେ ଯେନ୍ ଜିନିଷ୍ ବି ଦେଖଲୁ ସରୋଜିନୀରେ, ସବୁ ଆମକୁ ଆମର୍ ବରଗଡ଼ର ପ୍ରାଇସ୍ ହିଁ ଲାଗଲା। ଇ ଇୟରିଂ ମାନେ 50 ଟଙ୍କା ଲେଖା ଥିଲା। ତ ମୁଇଁ ଇନୁ କାଣା କାଣା ଆନଲି, ସେ ସବୁ ଡିଟେଲ୍ସଟା ଆପଣମାନକୁ ଦେଖାମି। ତ ଇଆଡ଼େ ଦେଖିପାରୁଥିବେ କଶ୍ମୀରୀ ବେଙ୍ଗଲ, ଇଟା ମାନେ ବି ଇଟା 150 ଟଙ୍କା ଲେଖା ବୋଲୁଥିଲା। ଆଉ ଝୁମକା ବାଲା ଚୁଡ଼ି ଚାର୍ ପଟ୍ କି ଆଠ ପଟ୍, ହଁ, ଚାର୍ ପଟ୍ ଥିଲା। ଆଉ ଆର ଚୁଡ଼ି ଯେନ୍ ସେ ସେନ୍ତାଟା ହେଟା 12 ପଟ୍ ଥିଲା। ତ ଚୁଡ଼ି ମାନେ, ନେକଲେସ୍ ମାନେ ସବୁ ଏନ୍ତା ସେମ୍ ରେଟ୍ ହିଁ ଥିଲା। ଇଟା ମାନେ ବି ଦେଖୁନ୍, ଇଟା 100 ଟଙ୍କା ଲେଖା ଥିଲା। ତ ଆପଣମାନଙ୍କୁ କେନ୍ତା ଲାଗୁଛେ କହେବେ। ଡିଜାଇନ୍ ମାନେ ତ ବହୁତ ହି ଭଲ୍ ଲାଗୁଛେ, ବାକି ପ୍ରାଇସ୍‌ଟା କିନି ଇନୁ ବହୁତଟେ ପ୍ରାଇସ୍ ବତଉଛନ୍। ତ ଆପଣମାନେ ଦେଖିକିରି କହେବେ ଯେ କେନ୍ଟା କେତେ ଟଙ୍କା ଲେଖା ଇଟା, ଆଉ ଆପଣମାନେ ବରଗଡ଼େ କେତେ ଲେଖା ଘିନସନ୍ ଯେ। ତ ଦେଖୁନ୍, ଇନୁ ନେକଲେସ୍ ମାନେ ବି ଏକ ସେ ଏକ ନେକଲେସ୍ ଅଛେ, ଲେକିନ୍ କିନି ଏ ସବୁ 400-500 ଲେଖା। ଆଉ ହେଥିର୍ ଲାଗି ବୋଲିକିନି ମତେ ଲାଗଲା କି ବରଗଡ଼ର ପ୍ରାଇସ୍ ସାଙ୍ଗେ ସେମ୍ ଏ। ଲେକିନ୍ ଆପଣମାନେ ୱେଟ୍ କରୁନ୍, ଗୁଟେ ଏନ୍ତା ଜାଗା ଆପଣମାନଙ୍କୁ ନେଇକରି ଯିମି, ଆଉ ସେନୁ ଡିଟେଲ୍ସ ବତାମି ଆପଣମାନଙ୍କୁ ଯେ ସେନୁ କେତେ କମ୍ ରେଟ୍‌ରେ ସବୁ ସାମାନ ମିଲୁଛେ। ତ ଦେଖୁନ୍, ଇୟରିଂ ମାନେ ଦେଖୁନ୍, ଏନ୍ତା ଟାଇପ୍‌ର ଇୟରିଂ ମାନେ, ବହୁତ ସାରା ଇୟରିଂ ଥିଲା। ଆଉ ସରୋଜିନୀରେ ଶସ୍ତା ଶସ୍ତା ବୋଲିକିରି ସୋଚ୍ ଖାଲି ପ୍ରମୋଟ୍ କରାହେଇଛେ ସାଙ୍ଗମାନେ। ସରୋଜିନୀରେ ବିଲକୁଲ ବି ଶସ୍ତା ନୁହେଁ ସେ ସାମାନ। ହଁ, ଇ କପଡ଼ା ମାନେ ଦେଖୁନ୍, ଇଟା ପ୍ୟାଣ୍ଟ ମାନେ, ପ୍ଲାଜୋ ମାନେ, ଗୁଟେ ଗୁଟେ ପ୍ଲାଜୋକେ 200 ଟଙ୍କା ଲେଖା। ଆଉ ଇ ପ୍ୟାଣ୍ଟ ମାନେ ଦେଖୁନ୍ 80 ଟଙ୍କା ଲେଖା, ଇଟା 150 ଟଙ୍କା ଲେଖା। ଏତ୍କି ଦେଖିକିରି ଆପଣମାନେ ଖୁସ୍ ହେଇ ନାଇଁ ଯାଉନ୍। ମୁଇଁ ଆପଣମାନଙ୍କୁ ଗୁଟେ ଏନ୍ତା ଜାଗା ନେଇକରି ଯିମି, ଯେନୁ କି ପ୍ଲାଜୋର ଦାମ କିନି ଦୁଇଟା ପ୍ଲାଜୋକେ 150 ଟଙ୍କା। ଆଉ ବହୁତ ବଢ଼ିଆ ବଢ଼ିଆ ପ୍ଲାଜୋ। ଆଉ ଗୁଟେ ଜାଗାକେ ନେମି ଯେ ଯେନୁ କି ଦୁଇଟା ପ୍ଲାଜୋକେ 100 ଟଙ୍କା, ଦୁଇଟା ନିକରକେ 50 ଟଙ୍କା, ଏନ୍ତା ଶସ୍ତା ବହୁତ ଦାମ, ମାନେ ବହୁତ ଶସ୍ତା ଦାମ ଥିଲା ସେନୁ। ତ ଦେଖିପାରୁଥିବେ, ଇନୁ ଏନ୍ତା ହିଁ ସାମାନ ଥିଲା। ଭେଣ୍ଟି ବେଗ୍ ମାନେ ବି 300-400 ଟଙ୍କା ଲେଖା ବୋଲୁଥିଲେ ଇନୁ। ଲେକିନ୍ ମୁଇଁ ଆପଣମାନଙ୍କୁ ନେଇକରି ଯିମି ସେହି ଜାଗାକେ, ଯେନୁ କି ବହୁତ କମ୍ ଦାମରେ ଭେଣ୍ଟି ବେଗ୍‌ର ସାଙ୍ଗେ ସାଙ୍ଗେ ବହୁତ ସାରା ଜିନିଷ୍ ମିଲୁଥିଲା। ତ ଆପଣମାନେ ଯେବେ ବି ଆସବେ କିନି, ସରୋଜିନୀ ମାର୍କେଟନୁ ନାଇଁ ଘିନିକରି ସେହି ଜାଗାକେ ଯିବେ, ଆଉ ସେନୁ କିନି ଏକ ସେ ଏକ ସାମାନ ପାଇବେ। ବହୁତ ବଢ଼ିଆ ଜାଗା ଏ। ଆଉ ସେନୁ କିନି ବେଶୀ, ମାନେ ରାତିର 10 ବଜେ ତକ୍ ମାର୍କେଟିଂ ହଉଛେ। ଆପଣମାନେ 10 ବଜେ ତକ୍ ଯିବେ ବେଲେ ବି ବହୁତ ବଢ଼ିଆ କରି ମାର୍କେଟିଂ କରିପାରବେ। ତ ଇନୁ ଦେଖିପାରୁଛନ୍ ସବୁ ଡ୍ରେସ୍ ମାନେ ସବୁ ଇଟା ମାନେ ଦେଖୁନ୍, ଇଟା ବିକୁଥିବେ ଏନ୍ତା। ଆଉ ଇଟା ହିଁ ସରୋଜିନୀ ମାର୍କେଟ ଏ। ତ ଆପଣମାନେ ଟିକେ ଏନ୍ଜୟ କରୁନ୍ ବ୍ଲଗ୍‌କେ ଆମର୍। ତ ଦିଲ୍ଲୀକେ ଆମେ ପହଞ୍ଚି ଯାଇଥିଲୁ ଅମୃତସରନୁ। ଅମୃତସରନୁ ଆମେ ରାତିଟା ରହି, ନାଇଁ, ରାତିଟା ନାଇଁ ରହି ଆମେ ବସ୍‌ରେ ହିଁ ଶୁଇଲୁ। ଆସିକରି ଦିଲ୍ଲୀକେ, ଦିଲ୍ଲୀନୁ ରେଷ୍ଟ କଲା ପରେ ଆମେ ଇଟା ସନ୍ଧ୍ୟାରେ ବାହାରି ଯାଇଥିଲୁ ସରୋଜିନୀ ମାର୍କେଟ। ଆଉ ଇଟା ସାମାନ ମାନେ ଟିକେ ଟିକେ ଘିନା ବିକା କରୁଥିଲୁ, କେତେଟା ଜିନିଷ୍ ମୁଲଉଥିଲୁ। ଇଟା ସୁଟକେସ୍ ମାନେ ମୁଲଉଥିଲୁ। ମାନେ କାଁ କରି ବେଲେ ଇନୁ ନାଇଁ ମୁଲାବ ବେଲେ ତୁମେ ପୁରା ବହୁତ ଠକେ ପଡ଼ିଯିବ। ଇମାନେ ପୁରା 30% ଏକ୍ସଟ୍ରା ବତଉଛନ୍। ତ ଇଟା ନାନୀ ଆଉ ମୁଇଁ ଗୁଟେ ସୁଟକେସ୍ ମୁଲଉଥିଲୁ। ମୋରଟା ତ ଯୁଡ଼େ ସୁଟକେସ୍ ଥିଲା, ଆଉ ମୁଇଁ ଯେହେତୁ ଜହ ସାମାନ ନାଇଁ ଆନେ, କାଁ କରି ଆମେ ପ୍ରାୟ ଦିଲ୍ଲୀ ଆସୁଛୁଁ, ତ ନଉଥିଲୁ, ସେଥିର୍ ବୋଲି ମୁଇଁ ସାମାନ ବେଶୀ ନାଇଁ ଘିନୁଥାଇ। ଆଉ ଯେ ନାନୀ ଘରେ ବହୁତଟେ ସାମାନ ଘିନୁଥିଲେ, କାଁ କରି ସେମାନେ ଫାର୍ଷ୍ଟ ଟାଇମ୍ ଆସିଥିଲେ, ଆଉ ସମସ୍ତଙ୍କର ଲାଗି ତାହାକୁ ନେଇକରି ଯିବାର ଥିଲା। ଆଉ ମୁଇଁ ବି ଆନିଛେଁ, ଲେକିନ୍ ମୁଇଁ ଅଲଗା ନୁ ଆନିଛେଁ। ନାନୀ ଘରେ ଇନୁ ସେ ଘିନବା ଷ୍ଟାର୍ଟ କରିଦେଇଥିଲେ ନ, ତ ମତେ ସନୁର ବାପା କହିଥିଲେ, ଇନୁ ନାଇଁ ଘିନ୍, ଇନୁ ବେଶୀ ଦାମ ବତାସନ୍, ଆଉ ଆମେ ଆଉ ଗୁଟେ ଜାଗା ଯିମା ବୋଲିକି ମତେ କହିଥିଲେ। ଆର୍ ନାନୀ ଘରେ ଲେକିନ୍ ତାହାକୁ ବି କୁହା ହେଇଥିଲା, ଲେକିନ୍ ନାନୀ ଘରେ ବେଲେ କି ଆମକୁ ଘିନବାର ଅଛେ, ଯେନ୍ତା କଲେ ବି ଫେର୍ ସେନ୍କି ଯାଇପାରମା ନାଇଁ ପାରମା, ଯେହେତୁ ଇନୁ ସେ 8 ବଜିଗଲା ନ, 10 ବଜିଗଲେ ତ ସେନୁଟା ବନ୍ଦ ହେଇଯିବା। ତ ହେଥିର୍ ଲାଗି ବୋଲିକିରି ପହଲା ଇନୁ ମାର୍କେଟିଂ କରିଦଉଁ, କିଛି କିଛି ଟିକେ ଟିକେ ସାମାନ ଘିନି ଦଉଁ, ତାରପରେ ନେମା ବୋଲୁଥିଲେ। ଆଉ ସୁଟକେସଟା ମୁଲାଲୁ ଯେ କିନି, ସୁଟକେସ୍ କିନି ଛୋଟ୍ଟେ ସୁଟକେସ୍ କେ ଇନୁ 3000 ଟଙ୍କା ଲେଖା, 3000, 4000 ଏନ୍ତା ବୋଲୁଥିଲା। ତ ନାନୀ ଘରେ ଏଟା ମୁଲଉଥିଲେ, ବେଲେ ଫେର୍ ବି ମୁଲେ ମୁଲା କରି ଆମେ ନାଇଁ ଆନି। ବାଟେ ଆମେ ଯେନ୍ ଆର ଜାଗାକେ ଗଲୁ କିନି, ସେନୁ ଆମକୁ ଗୁଟେ ବହୁତ ବଡ଼୍ ସୁଟକେସ୍ଟେ କିନି ସେହି ସେମ୍ ଦାମରେ ଦେଲା। ତ ସେଥିର୍ଲାଗି ବୋଲିକିରି ଆମେ ଇନୁ ଆଉ ନାଇଁ ନେଇନ ଭଲେ, ଯଦି ଇନୁ ନେଇଯାଇଥିତୁ କିନି ହେନୁ ପସ୍ତାବାର ପଡ଼ିଥିତା। ତ ଦେଖିପାରୁଥିବେ, ବହୁତ ବଢ଼ିଆ ବଢ଼ିଆ ସାମାନ ଅଛେ। ତ ଯଦି ଆପଣମାନେ ଇନୁ ଆନି ଆସବେ କିନି, ସେ ଜାଗାକେ ଗଲେ ବହୁତ ପସ୍ତେଇ ହେବେ ସାଙ୍ଗମାନେ। ଇନୁ ତାମାନେ ସେନୁ ସାମାନ ଆନିକରି ଇ ଜାଗାରେ ବିକୁଛନ୍, ଇ ସରୋଜିନୀ ମାର୍କେଟରେ। ତ ବହୁତ ଲୋକର୍ ଭିଡ଼ିଓ ଆପଣମାନେ ଦେଖିଥିବେ, ତାକର୍ ବଢ଼ିଆ ବଢ଼ିଆ କମେଣ୍ଟ ଦେଖିଥିବେ, ବଢ଼ିଆ ବଢ଼ିଆ ରିଭ୍ୟୁ ଦେଖିଥିବେ ଯେ କେନ୍ତା କରି ସରୋଜିନୀ ମାର୍କେଟରେ ଏତେ ଶସ୍ତା ଶସ୍ତା ସାମାନ ଦଉଛନ୍ ବୋଲିକିରି। ଲେକିନ୍ ସରୋଜିନୀ ମାର୍କେଟରେ କିନି ନର୍ମାଲ ମାର୍କେଟ ସାଙ୍ଗେ ସମାନ ଏ। ନର୍ମାଲ ମାର୍କେଟରେ ଯେନ୍ ଦାମ ଏ, ଇନୁ ବି ହେଇ ଦାମ ଏ। କାଁ କରି ବେଲେ ମୁଇଁ ଗଲା ପରେ ହିଁ ଏକ୍ସପିରିଏନ୍ସ କରିଛେଁ, ସେଥିର୍ ବୋଲି ଆପଣମାନଙ୍କୁ କହୁଛେଁ ସାଙ୍ଗମାନେ। ତ ଦିଲ୍ଲୀରେ ଯଦି ମେଟ୍ରୋରେ ବସବେ ବେଲେ ବି ଆପଣମାନେ ସାଙ୍ଗେ ସାଙ୍ଗେ ପହଞ୍ଚିଯିବେ, ଆଉ ଅଟୋ ନେବେ ବେଲେ ବି ସାଙ୍ଗେ ସାଙ୍ଗେ ପହଞ୍ଚିଯିବେ। ତ ଆମେ ମେଟ୍ରୋରେ ଆସିଥିଲୁ। ତ ଦେଖିପାରୁଛନ୍, ଇଟା ମାର୍କେଟିଂ ସବୁ ଚାଲିଛେ। ଆଉ ସୋନୁ ମନୁ ତ ଛୋଟ୍ ଛୋଟ୍ ଜିନିଷ୍ ଗୁଟେ ଘିନି ପକାଲେନ, ଆର୍ ନାନୀ ତାକର୍ ଲାଗି ଏଟା ଘିନୁଛନ୍। ଆଉ ଇନୁ କିନି ମତେ ଅଟକିବାର୍କେ ବହୁତ୍ ମନ୍ ଲାଗୁଥିଲା, ବହୁତ୍ ସାମାନ ଦେଖୁଥିଲି ମୁଇଁ, ଘିନବାର୍କେ ମନ୍ ଲାଗୁଥିଲା। ଲେକିନ୍ କିନି ଇଟା ଧରିକିରି ଆସ୍ବ କେନ୍ତି? ସବୁ କାଚର ସାମାନ ମାନେ ଥିଲା, ତ ଧରିକିରି କେନ୍ତା କରି ଆସ୍ବ, ସେଥିର୍ଲାଗି ବୋଲି ନାଇଁ ଆସି। ଆଉ ଇ ସବୁ ଜିନିଷ୍ କିନି ଆମେ ସେନୁ ଦେଖଲୁ, ଯେନ୍ ଜାଗାକେ ଆମେ ପଛେ ଗଲୁ ନେକେ, ସେନୁ ଏତ୍କି ବଢ଼ିଆ ବଢ଼ିଆ ସାମାନ ଥିଲା ଯେ କିନି ସାଙ୍ଗମାନେ, ଆପଣମାନଙ୍କୁ ଆଉ କାଣା କହେମି। ସେନୁ ବହୁତ ବଢ଼ିଆ ବଢ଼ିଆ ସାମାନ ଅଛେ, ଆଉ ସେଟା ବି କିନି ବହୁତ କମ୍ ଦାମରେ। ତ ଦେଖୁନ୍, ଇ ସବୁ ଜିନିଷ୍ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଚୁଡ଼ି ମାନେ ବି ଅଛେ, ଯେନ୍ଟା କି କିନି ଇନୁ ଆସବାର୍କେ ମନ୍ ନାଇଁ ଲାଗେ। ଆଉ ତ ମୁଇଁ ଇନୁ ଗୁଟେ ଚୁଡ଼ିଟେ ବି ଆନଲି। ମୁଇଁ ଭାବଲି ସେ ଜାଗାକେ ଆଉ ଯାଇ ନାଇଁ ହୁଏନ, କାଁ କରି ବେଲେ 9, 9:30 ବଜି ଯାଇଥିଲାନ। ତ ମୁଇଁ ଚୁଡ଼ି ସାରେ ବି ଆନଲି, ତ ଆପଣମାନଙ୍କୁ ଆଗରୁ ଦେଖେଇଛେଁ, ମାନେ ମୁଇଁ ଘରକେ ଆସଲା ପରେ ସେ ଭିଡ଼ିଓଟା ମୁଇଁ ସୁଟ୍ କରିଛେଁ, ସେଟା ଦେଖାମି ଆପଣମାନଙ୍କୁ। ତ ସୋନୁର୍ ବାପା ବେଲେ କି ଆଉ ଗୁଟେ ଜାଗା ଯିମା ଚାଲ ବେଲେ, ତ ଆମେ ସେଟା ଯାଉଛୁଁ। ଆଉ ଇଟା ଦେଖୁନ୍, ଇଟା ହଉଛେ ଇଣ୍ଡିଆ ଗେଟ୍। ଆଉ ଆମେ ଇ ଜାଗାନୁ ନାଇଁ ଅଟକି, ଯେହେତୁ ଆମେ ଆଗରୁ ବହୁତ ଥର ଆସିଛୁଁ, ଆଉ ଆମକୁ ଟାଇମ୍ ବି ନାଇଁ ଥାଏ। ଇଟା 9:30 ବଜି ଯାଇଥିଲାନ, ତ ରାତି ଟାଇମ୍। ଦେଖୁନ୍, ଇଣ୍ଡିଆ ଗେଟ୍ର ଇଟା ବହୁତ ବଢ଼ିଆ ତାମାନେ ଥିଲା। ବହୁତ ଲୋକ୍ ଅଟକିଲେ ଇନୁ, ଲେକିନ୍ ଆମେ ଯେହେତୁ ଟେମ୍ପୁରେ ଯାଉଥିଲୁ, ଆମର୍ ପାଖେ ଆଉ ଟାଇମ୍ ନାଇଁ ଥାଇନ, ଟେମ୍ପୁରେ ଯାଉଥିଲୁ ବେଲେ ମୁଇଁ ଇନୁ ଆଉ ନାଇଁ ଅଟକିନ। ତ ଇଟା ଯାଉଛୁ ଆମେ ଗୁଟେ ଜାଗା। ଇଣ୍ଡିଆ ଗେଟ୍ ନୁ 5 ନୁ 6 କିଲୋମିଟର ଦୁରିଆନୁ ଅଛେ ଇ ମାର୍କେଟଟା। ଇ ମାର୍କେଟର ନାଁ ହଉଛେ ଲାଜପତ ରାୟ ମାର୍କେଟ, ଚାନ୍ଦନୀ ଚୌକ। ତ ଇନୁ ଗୁଟେ ବହୁତ ବଢ଼ିଆ ଗୁରୁଦ୍ୱାରା ଆଉ ମସଜିଦ୍ ବି ଅଛେ। ତ ଆପଣମାନେ ଇ ଜିନିଷ୍ ଦେଖିକରି ଆପଣମାନେ ଆସିପାରବେ। ଇନୁ ବହୁତ ଶସ୍ତାରେ ସାମାନ ମିଲସି। ଆଉ ଇ ଜାଗାଟା କିନି ଫେମସ୍ ଏ ଇଲେକ୍ଟ୍ରି ସାମାନ ଲାଗି। ଆଉ ଇନୁ ଇଲେକ୍ଟ୍ରି ସାମାନ ମାନେ ବହୁତ ଶସ୍ତାରେ ମିଲସି। ଯଦି ଆପଣମାନେ କିଛି ଷ୍ଟାର୍ଟଅପ୍ କରବାର୍ ଲାଗି ଚାହୁଁଛନ୍ ଇଲେକ୍ଟ୍ରି ସାମାନରେ, ଆଉ ଇନୁ ମୋବାଇଲ ଫୋବାଇଲ ବି ସାଜି ହେସି, ବହୁତ ପୁରୁଣା ମୋବାଇଲ ବି ଇନୁ ସାଜି ହେସି। ତ ଯଦି ଷ୍ଟାର୍ଟଅପ୍ କରବାର୍ ଲାଗି ଚାହୁଁଛନ୍ ଇଲେକ୍ଟ୍ରିରେ, ତ ଆପଣମାନେ ନେଇପାରବେ। ତ ଯେତେବେଲେ ଆମେ ଇନକେ ଆସିଥିଲୁ, ଆମେ କିଛି ମାର୍କେଟିଂ କରବାର୍ ଲାଗି ନାଇଁ ଆସିଥାଇ, ଆମେ ଇନକେ ଆସିଥିଲୁ ସୋନୁର୍ ବାପାର୍ ମୋବାଇଲ ସାଜବାର୍ ଲାଗି ଆଉ ଇ ନାନୀର ମୋବାଇଲ ସାଜବାର୍ ଲାଗି, ଯେନ୍ଟା କି ଛୁଆ ଭାଙ୍ଗି ଦେଇଥିଲେ। ତ ଇ ମୋବାଇଲ ସାଜବାର୍ ଲାଗି ଆମେ ଇନକେ ଆସିଥିଲୁ। ତ ଘରକେ ଯିବାରଟା ଆମକୁ ଟିକେ ଲେଟ୍, ରୁମ୍କେ ଯିବାର୍କେ ଲେଟ୍ ହଉଥିଲା। ତ ଆମେ ଟିକେ ସାଇଡ଼୍କେ ପଲେଇ ଆସିଲୁ ବେଲେ ଦେଖିଲୁ ଇନୁ ମାର୍କେଟିଂ। ଦେଖୁନ୍, ଇନୁ 30 ଟଙ୍କା ଲେଖା ଯେନ୍ ସେନୁ ଯେନୁ ଆମେ ଆନିଥିଲୁ ସରୋଜିନୀନୁ 50 ଟଙ୍କା ଲେଖା ବତଉଥିଲା, ତାର୍ ମାନେ ଇୟରିଂ ମାନେ, ଇନୁ 30 ଟଙ୍କା ଲେଖା ବତଉଥିଲା। ଆଉ ନିନି ଲାଗି ଯୁଡ଼େ ଡ୍ରେସ୍ ବି ଆନଲୁ ଆମେ। ଦେଖୁନ୍, ଡ୍ରେସ୍ ମାନେ ଇନୁ ବି ବହୁତ ଶସ୍ତା। ଇଟା 250 ଟଙ୍କା ଲେଖା ଗୁଟେ ଗୁଟେ ଡ୍ରେସ୍ ବତଉଥିଲା, ଯେନ୍ଟା କି ବହୁତ ବଢ଼ିଆ ଦିଶୁଥିଲା। 250 ଟଙ୍କା ଦେଲେ ବି ନାଇଁ ବାଧେ। ଦେଖୁନ୍, ନାନୀଟା ଧରୁଛନ୍, ଇଟା ବି ବହୁତ ବଢ଼ିଆ ଲାଗୁଥିଲା। 250 ଟଙ୍କା ବିଲକୁଲ ବି ଜହ ଦାମ ନୁହେଁ ସେ। ବହୁତ ବଢ଼ିଆ ବଢ଼ିଆ କୁର୍ତ୍ତି ମାନେ ଥିଲା, ବହୁତ ବଢ଼ିଆ ବଢ଼ିଆ ଡ୍ରେସ୍ ମାନେ ଥିଲା। ତ ସୋନୁର୍ ବାପା ମୋବାଇଲ ସାଜି ଗଲେ ଆଉ ଆମକୁ ମାର୍କେଟିଂ କରବାର୍ ଲାଗି କହିକିରି ଗଲେ। ମତେ କହିଲେ, ତୋର ଯାଣା ଦରକାର ତୁଇ ଇନୁ ନେଇଯିବୁ, ଆଉ ଯେନ୍ଟା ଦରକାର ତୁଇ ନେବୁ ବୋଲି ମତେ କହିଥିଲେ। ତ ମୁଇଁ କିନି ସତ୍ କହବାର୍କେ ଗଲେ ମତେ ଡ୍ରେସ୍ ମାନେ ଭଲ୍ ଲାଗୁଥିଲା, ଲେକିନ୍ କିନି ଇନୁ ମୋର୍ ସାଇଜ୍ର ଗୁଟେ ବି ଡ୍ରେସ୍ ନାଇଁ ବାହାରୁଥାଇ। ଆଉ ଆପଣମାନେ ଜାଣୁଥିବେ, ଇଟା ଦିନାଦୁ ଭିତରେ କିନି ମୋର୍ ୱେଟ୍ ବହୁତଟେ ବଢ଼ି ଯାଇଛେ। ଇଟା କାଣା ହେଇଛେ ମୋର୍ ସାଙ୍ଗେ ମୁଇଁ ନାଇଁ ଜାନି, ଲେକିନ୍ ଇଥର କିନି ମୋର୍ ୱେଟ୍ ବହୁତଟେ ବଢ଼ି ଯାଇଛେ ସାଙ୍ଗମାନେ। ତ ହେଥିଲାଗି କିନି ମତେ ଇଥର କେନ୍ସି ଡ୍ରେସ୍, ମୋର୍ ଆଗ ଡ୍ରେସ୍ ମାନେ ବି ମତେ ନାଇଁ ଲାଗବାର୍। ତ ମୁଇଁ ଚେଷ୍ଟା କରମି ବହୁତ ଜଲ୍ଦି ପତଲା ହେବାର୍ ଲାଗି। ତ ଦେଖୁନ୍, ଇନୁ ପର୍ସ ମାନେ ଆମେ ଦେଖୁଥିଲୁ, ପର୍ସ ମାନେ 250 ଟଙ୍କା ଲେଖା, ଯେନ୍ ପର୍ସ ନେବ 250 ଟଙ୍କା ବତଉଥିଲା। ମତେ ଭଲ୍ ଲାଗଲା, ପର୍ସ ମାନେ 250 ଟଙ୍କା ବହୁତ ବଢ଼ିଆ ଥିଲା। ଆଉ ଗୁଟେ ଗୁଟେ ଥିଲା ଯେନ୍ଟା 100 ଟଙ୍କା ବି ବତଉଥିଲା। ତ 100 ଟଙ୍କା ବାଲା ମୁଇଁ ଆନିଛେ, ଆପଣମାନଙ୍କୁ ଦେଖାମି। ତ ସେଟା ପଛେ ଟିକେ ଦେଖାମି ଆପଣମାନଙ୍କୁ। ତ ଦେଖୁନ୍, ଇଟା ଯେନ୍ ନାଇଁ କେଁ, ଇ ପର୍ସ ମାନେ 250 ଟଙ୍କା ଲେଖା ବୋଲୁଥିଲା, ନାନୀ ଇଟା ଧର୍ମି ବୋଲୁଥିଲେ। ଦେଖୁନ୍, ଇ ପର୍ସଟା ବେଶୀ ଭଲ୍ ଲାଗୁଥିଲା। ତ ଇନୁ ନାନୀ ଗୁଟେ କି ଦୁଇଟା ପର୍ସ ଧରଲେ, ଆଉ ସେ ଦେବାର୍ ଲାଗି ଧରୁଥିଲେ, ଆଉ ମୁଇଁ କିନି ମୋର୍ ଲାଗି ଧରୁଥିଲି। ଇଟା ଟାୱେଲ୍ ମାନେ ଦେଖୁନ୍, ଇନୁ ଟାୱେଲ୍ ମାନେ 90 ଟଙ୍କା, 100 ଟଙ୍କା ଲେଖା ବତଉଥିଲା। ଆନିଥିଲେ ହେଇଥିତା, ଲେକିନ୍ କିନି ଇ ଟାୱେଲ୍ ଥି ପୁଛି ନାଇଁ ହୁଏ। ଦେଖୁନ୍, ଇ ପ୍ଲାଜୋ ମୁଇଁ କହୁଥିଲି, ଇ ପ୍ଲାଜୋ ମାନେ କିନି 100 ଟଙ୍କା କି ଯୁଡ଼େ, 150 ଟଙ୍କା କି ଯୁଡ଼େ, ସେଟା ଅଲଗା ଅଲଗା କ୍ୱାଲିଟିରେ ଥିଲା। ତ ଇନୁ ଦେଖୁନ୍, ଟିଫିନ୍ ବକ୍ସ ମାନେ ବି 100 ଟଙ୍କାନୁ ଷ୍ଟାର୍ଟ ଥିଲା, 100 ଟଙ୍କା, 200 ଟଙ୍କା। ଆଉ ଦେଖୁନ୍, ଇ ପ୍ଲାଜୋ ମାନେ କହୁଛେ, ଇଟା 100 ଟଙ୍କା କି ଯୁଡ଼େ, 150 ଟଙ୍କା କି ଯୁଡ଼େ ଥିଲା। ଗୁଟେ ଜାଗାନୁ 100 ଟଙ୍କା କି ଯୁଡ଼େ, ଗୁଟେ ନୁ 150 କି ଯୁଡ଼େ। ଆଉ ଦେଖୁନ୍, ପଚରେ ପଚରେ କରି ନେବେ, ପାଞ୍ଚଟା ଜାଗାନୁ ପଚରାବେ ଆଉ ନେବେ। ଆଉ ଇଟା ଦେଖୁନ୍, କେତେ ଶସ୍ତାରେ ପ୍ଲାଜୋ ମାନେ ମିଲି ଯାଉଛେ ଯେ ଛୁଆମାନଙ୍କର ଲାଗି ବି ବହୁତ ବଢ଼ିଆ ବଢ଼ିଆ ଏଟା ମାନେ ଅଛେ। ଆଉ ଚୁଡ଼ି ମାନେ ଦେଖୁନ୍, ଇ ଚୁଡ଼ି ମାନେ ସବୁ 100 ଟଙ୍କା ଲେଖା ବତଉଥିଲା, ତ ଇନୁ କାହେଲେ ନାଇଁ ଘିନବ ମୁଇଁ ଚୁଡ଼ି ମାନେ, ଲେକିନ୍ ଇନୁ ବହୁତ ଦାମ ବତଉଥିଲେ। ଇଟା ମିରର୍ ଏ, ଯେନ୍ଟା କି ବାଥରୁମରେ ଲଗେଇ ପାରବେ, ବହୁତ ବଢ଼ିଆ। ଆଉ ଆପଣଙ୍କୁ ମିରର୍ ଘିନବାର୍ କି ନା ପଡ଼େ, ପୁରା ମିରର୍ ବାଗି କାମ ଦେବା। ତ ଇଟା ସୋନୁକେ ମୋବାଇଲ୍ ଦେଇଦିଛନ୍, ସୋନୁକେ ସୁଟିଂ କରବୁ ବୋଲିକରି, ଲେକିନ୍ ଇ କାଣା ସୁଟିଂ କରତା, ଇ ଧରିକରି ବୁଲୁଛେ ଖାଲି। ଆଉ ଇଆଡ଼େ ଦେଖିପାରୁଛନ୍, ଇଟା ଫ୍ରୁଟ୍ସ ମାନେ ବିକୁଥିଲେ। ତ ଆପଣମାନେ ଚାହିଁଲେ ଇନୁ ଫ୍ରୁଟ୍ସ ବି ଘିନି ପାରବେ। ଇନୁ ଖାଇବାର୍ ଲାଗି ବି ବହୁତ ବଢ଼ିଆ ବଢ଼ିଆ ହୋଟେଲ୍ ମାନେ ବି ଅଛେ, ଆପଣମାନେ ଚାହିଁଲେ ଖାଇପାରବେ। ତ ଇଆଡ଼େ ଦେଖୁନ୍, ଆମେ ଯାଉଛୁ ଇଟା ଅଲଗା ମାର୍କେଟିଂ ଲାଗି। ତ ସାଙ୍ଗମାନେ, ମୁଇଁ ଗୁଟେ ସତ୍ କଥା କହୁଛେଁ, ଇନୁ ଇଟା ବ୍ରାଇଡାଲ୍ ବାଲା ପର୍ସ ମାନେ, ଆଉ ଇନୁ ଇଟା କମ୍ ଦାମରେ ନୁହେସେ, ଇଟା ସବୁ 1000, 1200, 1300 ଟଙ୍କା ଲେଖା, ଲେକିନ୍ 100 ଟଙ୍କା ଲେଖା ପର୍ସ ମାନେ ବି ମୁଇଁ ଆପଣମାନଙ୍କୁ ଦେଖାମି। ଦେଖୁନ୍, ଇ ସବୁ 1000, 1200, 1500, 2000 ଟଙ୍କା ତକ୍ ଅଛେ ଇନୁ। ତ ବହୁତ ହି ବଢ଼ିଆ ଲାଗୁଥିଲା ସାଙ୍ଗମାନେ, ଏତ୍କି ୟୁନିକ୍ ଲାଗୁଥିଲା ଡିଜାଇନ୍ ମାନେ ଯେ କିନି, ଯେନ୍ଟା ଇ ଲୋକ୍ ସପନ୍ ଥି ଦେଖିଥିବ କିନି, ହେନ୍ତାଟା ମାନେ ଇନୁ ଥିଲା। ମତେ ବହୁତ୍ ମନ୍ ଲାଗୁଥିଲା। 1500, 1600 ବତାଲେ ବି ମୁଇଁ ଆନ୍ମି ବୋଲି ଭାବୁଥିଲି। ବାକି ସୋନୁର୍ ବାପା କେନ୍ ଆଡ଼େ ପଲେଇ ଯାଇଥିଲେ, ନାଇଁ ପଚରେଇ କରି କେନ୍ତା କରି ଆନବ, ସେଥିର୍ଲାଗି ବୋଲି ମୁଇଁ ନାଇଁ ଆନି। ତ ଦେଖୁନ୍, ଇୟରିଂ ମାନେ ଇଟା ମାନେ 30 ଟଙ୍କା ଲେଖା ବୋଲୁଥିଲା, ଲେକିନ୍ ଏତ୍କି ବଡ଼୍ ବଡ଼୍ ଇୟରିଂ ମାନେ କିଏ ପିନ୍ଧବା? ମୁଇଁ ହେଥିର୍ଲାଗି ନାଇଁ ଆନି। ନିନିକେ କହେଲି, ନିନି ନେବ କାଁ ବୋଲି, ନିନି ମୁଇଁ ନାଇଁ ନିଏ ଚାଚି, ଇଟା କେତେ ବଡ଼୍ ବଡ଼୍ଟା ବେଲେ। ଆଉ ଇଟା ବହୁତ ବଡ଼୍ ଥିଲା ସାଙ୍ଗମାନେ ଦେଖୁନ୍, ଲେକିନ୍ ଡିଜାଇନ୍ ମାନେ ବହୁତ ହି ସୁନ୍ଦର ଲାଗୁଛେ ଦେଖିକରି। ତ ଏ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ୍ ଥିଲା ଯେ ଚାହିଁଥିଲେ ମୁଇଁ ଆନି ପାରିଥିତି, ବାକି କିରି ମୁଇଁ ଗୁଟେ କି ଯୁଡ଼େ ଆନଲି। ଆଉ ଫେର୍ ମୁଇଁ ଭାବଲି, ଇନୁ ତ ବରଗଡ଼ ତ ମତେ ସେହି ଦାମରେ ମିଲୁଛେ, ତ ସୋ ଆନିକରି ଇନୁ କାଣା କରମି ବୋଲିକରି ମୁଇଁ ନାଇଁ ଆନି। ବରଗଡ଼ ମତେ ହୋଲସେଲ୍ ରେଟ୍ରେ ମିଲସି। ମୁଇଁ ଆଗୋ ଆପଣମାନଙ୍କୁ କହିଦଉଛେ, ମୁଇଁ ବି ଆଗୋ ଯେତେବେଲେ ୟୁଟ୍ୟୁବ୍ରେ ମୁଇଁ ନାଇଁ ଆସିଥାଇକିରି ମୁଇଁ ଇଟା କରୁଥିଲି, ମାନେ ଏନ୍ତା ମୁଇଁ ରିସେଲିଂ କରୁଥିଲି ଆଗୋ ବେଲେ, ଇଟା କି ବହୁତ ହଇରାଣ କାମ୍ ଏ, କେତେ ଘିନିଯିବ ଦୁକାନେ, କେତେ କାଣା କରବ, ତ ମୁଇଁ ହେଥିଲାଗି ବୋଲି ଛାଡ଼ିଦେଲି। ଆଉ ଇ ସବୁ ଜିନିଷ୍ର ଦାମ୍ ମାନେ ମୁଇଁ ଭଲ୍ କରି ଜାନିଛେଁ, ହେଥିଲାଗି ବୋଲିକରି କିନି ମୁଇଁ ମାର୍କେଟିଂ କରିଗଲେ ମୁଇଁ ସବୁ ଜିନିଷ୍ ନାଇଁ ଆନେ। ଯେହେତୁ ଯେନ୍ ଦୁକାନରୁ ମୁଇଁ ସାମାନ୍ ଆନୁଥିଲି, ସେ ଦୁକାନ୍କେ ମୁଇଁ ଇହାଦେ ବି ଗଲେ ଗୁଟେ ପିସ୍ ଆନଲେ ବି ମତେ ସେହି ରେଟ୍ ହିଁ ଲଗାସନ୍। ହେଥିଲାଗି ବୋଲିକିନି ମୁଇଁ ଜହଟେ ମାର୍କେଟିଂ ନାଇଁ କରେ। କପଡ଼ା ଦୁକାନ୍ ବି ମୋର୍ ଚିହ୍ନାର୍ ଜନାର୍ ଅଛନ୍ ଏନ୍ତା।